ଭାଙ୍ଗିଗଲା ରେ। ଏ ମା, ପଲଙ୍କ ପରେ ରାଧା ଥିଲେ ଶୋଇ, ଆ ନଣନ୍ଦ ଭାଉଜ ଏକାନ୍ତ ହୋଇ ଗୋ, ଏକାନ୍ତ ହୋଇ। ଏ ମାଇ ମାଇ ଡାକ କର୍ଣ୍ଣରେ ଶୁଣି, ଏ ମାଇ ମାଇ ଡାକ କର୍ଣ୍ଣରେ ଶୁଣି, ଆର୍ ଚମକି ଉଠିଲେ ଭାନୁ ଦୁଲ୍ହନୀ, ନିଦ୍ରା ତେଜି ନ ଉଠିଲେ। ଆରେ ଉଠରେ ନଣନ୍ଦେ, କେତେ ଯାଉ ନିଦେ। ଆରେ ଉଠଲୋ ନଣନ୍ଦେ, କେତେ ଯାଉ ନିଦେ। ଆ ନଣନ୍ଦେ ଲୋ, ଏ ଦେଖ ଚୋର ଆସିଛେ ବୋଇଲେ। ଏ ନନି, ଆମର ବାରି ଆଡ଼େ ଯତ କେ କେ ଆସିଛନ୍, ମାଇ ମାଇ, ମାଇ ମାଇ ବୋଲି ଡାକୁଛନ୍। କେନୁ ଆସିଛନ୍, କାହାର ଘରର ଯେ ପଚରାବ ଟିକେ ଲୋ, ତାକର ନାଁ ଗାଁ ପଚରି ଆସବ ଯ। କାଁ ହେଲା ଗୋ ନନି? ବୁଆ, ତୁଇ ନନି ନି ସେ କାଏଁଟା ସେ? ମୁଇଁ ତତେ ନାଇଁ ପଚରାବାର୍ ଗୋ ନିକିଲି ହେ। କାଁ ପହେଲା ମୁଇଁ ଅଛେଁ ହେଇଟା ହେଲ୍ପର। ଯେନ୍ ଆଗେ ବାବୁ। ଏ! ଘରର ସିକ୍ୟୁରିଟି ମୁଇଁ ଅଛେଁ। କାଁ ରୁଟି? ସିକ୍ୟୁରିଟି। ଓଲା ଆଗ ତତେ କିଏ ପଚରେ ମେ ପର କୁହା। I love you. I hate you. I miss you. ଯେନ୍ ଆଗେ ବାବୁ। ତୁମେ କେନ୍ ଅଇଛ, ତୁମର ନାଁ କାଣା, ତୁମେ କାହାର ଘରର ବୋଲୁଛେଁ? ଏ ବୁଆ, ନାଁ କହୁଛ, ନାଁ କହେଲେ ଘରକେ ନେବା କେଁ? ଆମର୍ ନାଁ ପଚରୁଛ? ହଏ, ପିଲା ନାଁ ହଉଛେ ଗୁରେଶ, ଆର୍ ମୋର୍ ନାଁ ପଞ୍ଚା। ତୋର୍ ବହୁକେ ହେନ୍ତା ବଲବୁ ଯା। କାଁ ହେଲା ଲୋ? ଏ ମା, କେନ ହେ ଗୁରେଶ ଆଉ ପଞ୍ଚା ଯେ ଆମେ ନାଇଁ ଚିହ୍ନି ଲୋ। କମଲିନୀ ଘରକେ ଆଇଛନ୍? ନାଇଁ ନ। ପିଙ୍କି ଘରକେ ଆଇଛନ୍? ପିଙ୍କି ବି ନାଇଁ ନ। କିରା ହେଇଯିବୁ ମା ତମର ଥି। ଓହୋ, ଇନିଟା ପଚରଉଛ କେଁ? ପିଲା ନାଁ ବାବୁ ଆର୍ ମୋର୍ ନାଁ ଗାଲେ ଚାବୁ। ଇଟା ବି ଆରେ ନାଇଁ। ନିଦ୍ରାରୁ ଉଠିଣ ରାଧିକା ରାଣୀ, କ୍ରୋଧ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ଚୋର ଲମ୍ପଟ, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ, କହ ତୋର ନାମ ଗ୍ରାମ। ଆରେ କେଉଁ ଦେଶେ ଘର କାହାର କୁମର, ଆରେ କେଉଁ ଦେଶେ ଘର ବାବୁ କାହାର କୁମର, ଆର୍ ଲମ୍ପଟରେ ଏ ଆସି ମୋର୍ ପୁରେ ତୁଇ ହାଜର। ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଚୋରାଣୁ ହୋଇ ନନ୍ଦ ଯଶୋଦାଙ୍କର ତନୁଜ ମୁହିଁ। ଆଗୋ ନଣନ୍ଦକୁ ମନେ ନ ଭାଲ ଚିତ୍ତେ। ଆଗୋ ନିଦ୍ରା ଘରେ ଅଛେ ତିନି ଭୁବନେ ଗୋ, ଗୋପନର ନାରୀ ଯେତେ। ଗିୟର ଚେଞ୍ଜ ହେଇଗଲା ପିଲା। ଆଗୋ ଦୂତୀକୁ ଛାଡ଼ି ନ ସର୍ବେ ଅଚେତନ। ଆଗୋ ଦୂତୀକୁ ଛାଡ଼ି ନ ଗୋ, ମାଇ ମୋର ସର୍ବେ ଅଚେତନ। ସଚେତନ। ହେ ରାଧା ମାଇ, ମାଇ ଗୋ କୀଟ ପତଙ୍ଗ ସହିତେ। ହେ ମତେ ନାଇଁ କହେବୁ, ଏ ମତେ ନାଇଁ କହେବୁ, ହେ ମତେ ନାଇଁ କହେବୁ, ଏ ମତେ ନାଇଁ କହେବୁ। ଏ ଝୁମରା, ଇଆଡ଼େ ଦେଖ। ନା କହ, ନା କହ ବୋଲି କରି। ମୁଇଁ ଗୋପପୁରୁ ଆସିଅଛେଁ ଗୋ, ମୁଇଁ ଗୋପପୁରୁ ଆସିଅଛେଁ ଗୋ। ମୋର୍ ନାଁ ଶ୍ରୀକୃଷ୍ଣ ବୋଲି, ମୋର୍ ନାଁ ଶ୍ରୀକୃଷ୍ଣ ବୋଲି। ଲଗାଇ ଦେ। ମତେ ନାଇଁ କହେବୁ। ମତେ ନାଇଁ କହେବୁ। ହେ ମତେ ନାଇଁ କହେବୁ। ହେ ମତେ ନାଇଁ କହେବୁ। ହେ ନା କହ, ନା କହ ବୋଲି କରି। ମୁଇଁ ଗୋପପୁରୁ ଆସିଅଛେଁ ଗୋ। ମୁଇଁ ଗୋପପୁରୁ ଆସିଅଛେଁ ଗୋ। ମୋର୍ ନାଁ ଶ୍ରୀକୃଷ୍ଣ ବୋଲି। ମୁଇଁ ଗୋପପୁରୁ ଆସିଅଛେଁ ଗୋ। ମୋର୍ ନାଁ ଶ୍ରୀକୃଷ୍ଣ ବୋଲି। ଆଗୋ ମାଉସୀ, ଆଗୋ ବସୁଦେବ ପିତା, ଦେବକୀ ମୋର ମାତା। ଶୁଣ ହେ ସୁଜନ, କଂସ ରାଜା ଡରେ ଗୋପରେ ବଢ଼ିଛେଁ, ମଥୁରାନେ ହେଲି ଜନ୍ମ। ଓ ବସୁଦେବ ପିତା, ଦେବକୀ ମୋର ମାତା। ଶୁଣ ହେ ସୁଜନ, କଂସ ରାଜା ଡରେ ଗୋପରେ ବଢ଼ିଛେଁ, ମଥୁରାନେ ହେଲି ଜନ୍ମ। ହେ ମତେ ନାଇଁ କହେବୁ, ହେ ମତେ ନାଇଁ କହେବୁ, ହେ ମତେ ନାଇଁ କହେବୁ, ହେ ମତେ ନାଇଁ କହେବୁ। ନା କହ, ନା କହ ବୋଲି କରି। ବାବୁ, ଇଥିରେ ଆକୁରେଟ୍ କାଣା ଯେ ଜାଣିଛୁ? ହେ ତୁଇ ନାଇଁ କାନ୍ଦବୁ, ହେ ତୁଇ ନାଇଁ କାନ୍ଦବୁ, ହେ ତୁଇ ନାଇଁ କାନ୍ଦବୁ, ହେ ତୁଇ ନାଇଁ କାନ୍ଦବୁ। ମତେ ଦେଖିବେ ଦିଶାରେ ବସି। ନେ ତ ଲୋକ୍ କହେବେ ଗୁରି ତତେ, ନେ କେନେ ତ ଲୋକ୍ କହେବେ ରାନୀ ତତେ, ପିଲା ସାଙ୍ଗେ ଥିଲା କେ ପସି। ଲୋକ୍ କହେବେ ଗୁରି ତତେ, ପିଲା ସାଙ୍ଗେ ଥିଲା କେ ପସି। ନାଇଁ ତ ଲୋକ୍ କହେବେ ରାନୀ ତତେ, ପିଲା ସାଙ୍ଗେ ଥିଲା କେ ପସି। ଏ ହେ! ଏ ଅଦରଦମାର ଗରୁଡ଼ ଘମାର, ଏ ବାଡ଼ି କଦମ ତଲର ବଏସି। ଏ ଅଦରଦମାର ଗରୁଡ଼ ଘମାର ବାଡ଼ି ନନି ଗୋ କଦମ ତଲର ବଏସି। ହଁ, ହଁ। ମୁଗଦୁର ଗୌର ବିଲା ବାଡ଼ି ନନି ଗୋ ଗୀତ ପଦା ପଦା ଗାଏସି। ଗଉଥାଉ, ଗଉଥାଉ। କେ ରେ ବାହାରି ବଚା ଭିରକିସି। ହଁ, ହଁ। ବାହାରି ଭିତରେ ଯେନ୍ତା ଫାନ୍ଦରା ବାଡ଼ି ନନି ଗୋ ଛାଁ ତାକି ଗୋ ଚମକିସି। ସତେ। କେ ରେ? ଏ ଫୁଲ ତ ଫୁଟିଥିଲା ଝଡ଼ି ଗଲା କାହିଁକି? ହଏ, ହଏ। ଏ ଫୁଲ ତ ଫୁଟିଥିଲା ବାଡ଼ି ନନି ଗୋ ଝଡ଼ି ଗଲା କାହିଁକି? ହେଲା ଗୋ। ଭଲ ତ ପାଉଥିଲ ଆଗ ବାଡ଼ି, ଆମକୁ ଦୁଇ ଭାଇକେ ଭୁଲି ଗଲ କାହିଁକି? ଆମର ମନ ନାଇଁ। I love you. I hate you. I miss you. I କୁକୁର you. ଆମେ କାଣା ଖରାପ ପିଲା ଭାଇ? କେ ରେ? ଏ ବାଜି ଯା ଟେଙ୍ଗ ଟେଙ୍ଗ ଟା। ଏ ବାଜି ଯା ଟେଙ୍ଗ ଟେଙ୍ଗ ଟା। ଏ ବାଜି ଯା ଟେଙ୍ଗ ଟେଙ୍ଗ ଟା। କମଲା ଲେମ୍ବୁ ଗୋଲ ଗୋଲଟା। କେନ୍ତାଟା? ଏ କମଲା ଲେମ୍ବୁ ଗୋଲ ଗୋଲଟା। ମିର୍ଚା ଅଛେ ଲମ୍। ନୁନ୍ ଦେଇ ଗୋ ଚିଟକି ଦେଲେ ବାଡ଼ି ନନି ଗୋ ସୁରୁତ ଲାଗତା ମନ୍। ଏ ରେ, ଏ ଭାଇ ସେ କେରମେଲି। ହଏ, ହଏ। ଯେନ୍ କଥାଟା ହଉଛେ ବାଡ଼ି ଘରକେ ଟିକେ ନିଅ ତାଲି। କାଁ ହେଲା ଯେ? କେ ରେ, ଏ ମାଲିକର ଫୁଲ ବକ୍ସା। ମାଇ ଭଞ୍ଜା ଦେଖ ତ ହେଟା ଉନ୍ ଲାଗିଛା କେନ୍ତା ମଜା। ନାଇଁ ହେତେ ନ, ନାଇଁ ହେତେ ନ। ଦେଖୁଥା, ଦେଖୁଥା, ଦେଖୁଥା। ପାରେ ନ ଗୋ, ଥରେ ନ, ଘା ନ ଢୁକ ତ। ଏ ମା, ଢୁକ ଗୋ ଘା। ଢୁକାଇ ଦିଅ, ମନକେ ନିଗଲେ ବହରେଇ ଦେବ। ଆହେ ମଦନ ଆରତେ ନନ୍ଦ ନନ୍ଦନ। ଏ ରାଗେ କୁମାର। ଆର୍ ହିତିଲା ଅର୍ଗଲି ଖଞ୍ଜା ସହିତେ ଶ୍ୟାମ ଭିତରକୁ ଗଲେ।